ତ ଇ ଭିଡିଓଟା ଫ୍ରେଣ୍ଡସ୍ ମାନେ ପଖାଲ୍ ଦିବସର। ତ ସକାଲୁ ତ ଉଠଲି, ଶାଗ୍ ଘିନି ପକାଲି, ଯେନ୍ଟା କି ଲଲତା ଶାଗ୍ ବଲସନ୍। ଆପଣଙ୍କର ଆଡ଼େ କେଁ ଶାଗ୍ ବଲସନ୍ ଯେ କହବେ ଟିକେ କମେଣ୍ଟ କରିକରି। ତ ଫ୍ରେଣ୍ଡସ୍ ମାନେ ଦେଖୁନ୍, ଇଟା ଶାଗ୍ ବାଛବାର୍ ସରଲା। ଆଉ ଆଜ୍ ନି ଯାଉଁ ରନ୍ଧାବଢ଼ା କର୍ମା, ପାଏନ୍ ବସେଇ ଦେଲିନ ପଖାଲ୍ କରବାର୍ ଲାଗି। ଆଉ ଆପଣମାନେ ପଖାଲ୍ ଦିବସ ମାନୁଛନ୍ କି କମେଣ୍ଟ କହବ। ଆଉ ଏଟା ବହୁତ ଦିନ ପରେ ମସ୍ତ ଲଙ୍ଗ୍ ଭିଡିଓଟେ ଯିବା। ହିଟର୍ରେ ନା ପାନି ବସେଇ ଦେଇଛେଁ, ଅନହନ୍ ପାନି। ଆଉ ଇଆଡ଼େ ମୁଇଁ ବାଇଗନ୍, ଆଲୁକେ କାଟୁଛେଁ। ବାଇଗନ୍ ଭଜା କର୍ମି, ଆଲୁ ଭଜା କର୍ମି, ତାପରେ କର୍ଲା କାଟ୍ମି, କର୍ଲା ଚିପ୍ସ କର୍ମି। ଆଉ କାଣା କି ନା ଚିନି ଗ୍ୟାସ୍ର କେନ୍ତା ହଉଛେ ଦେଖ ତ ପ୍ରୋବ୍ଲେମ୍ ମାନେ, ବେଲେ ମୁଇଁ ଟିକେ ହିଟର୍ରେ ରାନ୍ଧବାର୍ଟା ନା ବେଶୀ ଟିକେ ଚେଷ୍ଟା କରୁଛେଁ। ତ ହେଥିଲାଗି ହିଟର୍ରେ ପାଏନ୍କେ ବସେଇ ଦେଇଛେଁ, ସେନେ ଭାତ୍ଟା ହେଇଯିବା। ଇଆଡ଼େ ଦେଖ, ମୁଇଁ ଆଲୁ ବି କାଟି ପକାଲି, ଆପଣମାନଙ୍କର ସାଙ୍ଗେ କଥା ଲାଗି ଲାଗି କରି ବାଇଗନ୍ ବି ହେଇଗଲା। ତାର୍ପରେ ଇହାଚିନି କର୍ଲାକେ କାଟ୍ମା ଲମ୍ବା ଲମ୍ବା କରିକରି ଆଉ କର୍ଲା ଚିପ୍ସ କର୍ମା। ରାନ୍ଧି ବାଢ଼ି ସାର୍ମି ସବୁଟା, ତାପରେ ଲାଷ୍ଟରେ କର୍ଲା ଚିପ୍ସକେ କର୍ମି। କାଏଁଯେ ଗରମ ଗରମ ଖାଏବ ନା, କର୍ଲା ଚିପ୍ସଟା ବହୁତ ଭଲ୍ ଲାଗ୍ସି। ଆଉ ମୋର୍ ଭିଡିଓଟା ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବୋଲେ ପ୍ଲିଜ୍ ଗୁଟେ ଗୁଟେ ଲାଇକ୍ କରବେ, ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କରନୁ ଟିକେ ସେୟାର ବି କରିଦେବେ। ଆଉ ଦେଖୁଛ, ଭିଡିଓ ସବୁଦିନ ନାଇଁ ଆସେ, ବାକି ଦେମା ହେନ୍ତା 2 ଦିନେ 3 ଦିନେ ହେଲେ ଭିଡିଓ ମାନେ, ଆପଣମାନେ ଭଲ୍ ପାଇବାରଟା ଦଉଥିବେ। ତ ରନ୍ଧା ଘରକେ ପଲେଇ ଆଇଲି ଦେଖ, ଆଉ ଏଟାକେ ସବୁକେ ଆନି ଧୁଇଦେମି, ତାପରେ ନୁନ୍, ହଲ୍ଦି ସାନି ସୁନା ଦେମି। ଆଲୁକେ ଟିକେ ନା ଫାପେ ସିଝେଇ ଦେମି, ହେନ୍ତା 80% ବାକି ସିଝେଇ ଦେମା। ତାପରେ ସେନ ମସଲା ମସଲି, ବେସନ ବୁସନା ସାନି କରି ତାପରେ ମୁଇଁ ଭାଜ୍ମି। ବାକି ବାଇଗନ୍ କେନ୍ତା ସିଝା ସିଝି କରବାର୍ ନାଇଁ ପଡ଼େ, ସେନ ସିଧା ମସଲା ମସଲି ଦେଇ ଦୁଆ କରି ଭାଜ୍ମା ହେଟାକେ। ଆପଣମାନେ କେନ୍ତା କେନ୍ତା କରି ଭାଜସ ଯେ କହବ। ତ ଏଟା ଦେଖ, ମୁଇଁ ଗ୍ୟାସ୍ ନ ପାଏନ୍ ବସେଇ ଦେଲିନ ଆଲୁ ସିଝାବାର୍ ଲାଗି। ଇଆଡ଼େ ମୁଇଁ ବାଇଗନ୍କେ ଭଲ୍ କରି ଧୁଇଦେଲି, ତାପରେ ସେନ ନୁନ୍ ଦେଇଦେଲି, ହଲ୍ଦି ଦେଇଦେଲି, ମିର୍ଚା ଗୁଣ୍ଡ ଦେଇଦେଲି। ମସଲା ବି ଦେମି, ବାକି ମସଲା ନାଇଁ ବନାବାର୍ ତେଲ୍, ପଛେ ବନାମି। ପହେଲା ନୁନ୍ ହଲ୍ଦି ଟିକେ ସାନି ସୁନାକି ରଖିଦେଇଥିସି। ଇଆଡ଼େ ନା କର୍ଲାକେ ବି ଧୁଇ ଧୁଆ ଦେଲି, ହେନେ ମୁଇଁ ନୁନ୍, ହଲ୍ଦି, ମିର୍ଚା ଗୁଣ୍ଡ ଦେଇକିରି ରଖିଦେମା। ତାପରେ ମସଲା ରେଡି କର୍ମା, ଆଉ ମସଲା ରେଡି ହେଇ ସାରିଲା ପରେ ଟିକେ ଟିକେ ମସଲା ଦୁହିନ ଦେଇଦେମା। ତାପରେ ପାଏନ୍ ଫୁଟ୍ଲାକେ ଦେଖ, ଆଲୁକେ ବି ଦେଇଦେଲି, ଆଉ ନୁନ୍ ଟିକେ ଦେଇଦେମା, ଆଉ ଢାପିଦେମା। 80% ସିଝାମା, ବେଶୀ ନାଇଁ ସିଝାଉ, ବେଶୀ ସିଝେଇଲେ ବି ଭଲ୍ ନାଇଁ ଲାଗେ। ତାପରେ ଇଆଡ଼େ ମୁଇଁ ଲେସୁନ୍ ଲିଛବାର୍ ଥି ଲାଗିଗଲି। ଆଉ ଗୁଟେ କଥା କହେମି, ଇ ଭିଡିଓ ଯେତେବେଲେ ବନେଇଥିଲି ନା ପଖାଲ୍ ଦିବସ୍ ଦିନ, ମୋର୍ ଶାଶୁ ମା ଇ ଟାଇମ୍ରେ ନାଇଁ ଥେ, ନାଇହେଲେ ହେତେ କଟା ବଛା ମତେ କରବାର୍କେ ନାଇଁ ପଡ଼େ, ସେ କାଟି ବାଛି ଦେସନ୍। ଲେକିନ୍ ସେ ନାଇଁ ନ ବେଲେ ମତେ ସବୁ କରବାର୍ ପଡ଼ବା, ଶାଗ୍ ବି ବାଛବାର୍ ପଡ଼ଲା, ନାଇହେଲେ ଶାଗ୍ ମତେ ବି ବାଛବାର୍ ନାଇଁ ପଡ଼େ, ସେମାନେ ହିଁ ସବୁ କରିଦେସନ୍। ତ ଇଆଡ଼େ ଦେଖ, ମୋର୍ ମସଲା ବି ରେଡି ହେଇଗଲାନ। ଆଉ କାହିଁ ଯାଇଛନ୍ ଭାବୁଛ ତ? ମୋର୍ ଡେଢ଼ ଶାଶ୍ ଘର୍ ଯାଇଛନ୍। ମୋର୍ ଡେଢ଼ ଶାଶ୍ର ଦେହ ଭଲ୍ ନାଇନ ତ, ବେଲେ ହେଥିର୍ଲାଗି ଯାଇଥିଲେ, ବାକି ଭିଡିଓ ଯେନ୍ ପୋଷ୍ଟ ହେବା ନେ ଆସିଗଲେନ ଭି। ତାପରେ ଦେଖ, ମସଲା ଟିକେ ଦେଇଦେଲି ବାଇଗନ୍ରେ ଆଉ ଆରାରୁଟ୍ ପାଉଡର୍ ଟିକେ ଦେଇଦେଲି। ତାପରେ ଇଆଡ଼େ ଦେଖଲି ଆଲୁ ଯେ, ଆଲୁ ବି ପୁରା ପରଫେକ୍ଟ ସିଝିଥିଲାନ। ତାପରେ ଆଲୁକେ ବି ଛାନି କରି ନେଇ ଆନଲି, ସେନ ନୁନ୍, ତାରପରେ ହଲ୍ଦି, ମିର୍ଚା ଗୁଣ୍ଡ, ମସଲା ଯେନ୍ ଗ୍ରାଇଣ୍ଡିଙ୍ଗ କରିଛୁ, ଅଦା, ଲେସୁନ୍, ଜିରା, ହେଟାକେ ଦେଇଦେମା। ଆଉ ଆଲୁ ଭଜାରେ ନା ବେସନ୍ ଟିକେ ଦେବ, କେନ୍ତା ଟେଷ୍ଟି ଲାଗ୍ସି ଦେଖବ, ମସ୍ତ ଲାଗ୍ସି ଆଲୁ ଭଜାଟା। ଏନ୍ତା ଚକା ଚକା କରି କାଟିଦେବ। ଆଉ ଆପଣମାନଙ୍କୁ ଭଲ୍ ଲାଗ୍ସି କି ନି ଏନ୍ତା ଆଲୁ ଭଜା ଯେ କହବ। ମୋର୍ ଛୁଆ ତ ଏଥର ଆଲୁ ଭଜା ଏତେ ପସନ୍ଦ, କାଣା କହେମି, ସବୁଦିନ ଆଲୁ ଭାଜ ବଲସି। ଆଲୁ ଭଜା ଆଉ ପଖାଲ୍ ତାର୍ ପୁରା ଫେଭରେଟ୍ ହେଇଗଲାନ। ତାପରେ ଦେଖ, ମୁଇଁ ଇଟା ତାୱା ବସାଲି, ସବୁ କାମ୍ ମୁଇଁ ଫଟାଫଟ୍ କରୁଥିଲି। ମତେ ବହୁତଟେ ତୁନ୍ ଶାଗ୍ ରାନ୍ଧବାର୍ ଅଛେ, ହେଥିର୍ଲାଗି ସବୁ ଫଟାଫଟ୍ କଲେ ସିନେ ହେବା। ସାଇଡ୍ ଆଡ଼େ ତ ଭାତ୍ ହଉଛେ ଭି। ତାପରେ ଟମାଟର୍ ଖଟ୍ଟାଟେ ବି କରବାର୍ ଅଛେ ମତେ, ତ ଟମାଟର୍ ବି ହାଚିନି କାଟି କୁଟା ଦେମା। ଆଉ ତିନ୍ ଲୋକ୍ ଅଛୁ ନା, ମୁଇଁ ବେଶୀ ବେଶୀ ନାଇଁ କରବାର୍, ଏକଦମ୍ କମ୍ କମ୍ କର୍ମି, କାଏଁଯେ କି ବହୁତଟେ ଆଇଟମ୍ ଅଛେ, କମ୍ କମ୍ କଲେ ବି ହେବା। ବେଶୀ ବେଶୀ କରିକି କେତେ ତୁନ୍ ଶାଗ୍ ଖାଏବ କହି? ସାତ୍ଟା ଆଠଟା ତୁନ୍ ଶାଗ୍ ରାନ୍ଧ୍ମି ଯେ, ଜହ ଜହ କଲେ ଭଲ୍ ଲାଗ୍ବା କେଁ? ନାଇଁ ଲାଗେ ନା, ହେଥିର୍ଲାଗି। ତାପରେ ଦେଖ, ତେଲ୍ଟା ଗରମ୍ ହେଲା ପରେ ମୁଇଁ ଆଲୁକେ ଦେଇଦେଲି, ପୁରା ତାୱା ଭରିକରି ହେତ୍କି ହେଲା। ଆଉ ବାଇଗନ୍ ବି ହେନ୍ତା ହେବା, ବେଲେ ପହେଲାନି ଆଲୁକେ ଭାଜିଦେଲି, ତାପରେ ମୁଇଁ ବାଇଗନ୍ ଭାଜିମି। ଇଆଡ଼େ ମୁଇଁ ଟମାଟର୍ କାଟ୍ବାର୍ ଲାଗିଗଲି। ଆଉ ଟମାଟର୍ ଆନି କେତେ ଶସ୍ତା ଅଛେ ଦେଖ ତ, ଆଉ ମସ୍ତ ଲାଲ୍ ଲାଲ୍ ଅଛେ ନା, ହାତେ ଛିଟ୍କି ଦେବ ବେଲେ ବି ବଢ଼ିଆ ସିଝି ଯାଏସି ଏନ୍ତା ମାସ ଟମାଟର୍ଟା। ଫ୍ରେଣ୍ଡସ୍ ମାନେ, ଆପଣମାନେ ତ ଦେଖିଲେ, ମୁଇଁ ଦେଖ ଏଇଟା ଭଜା ବସାଲିନ, ଆଉ ଭଜା ହେଇ ସାରିଲା ପରେ ସେ ତାୱାନ ବାଇଗନ୍ ବସାମି, ଚିପ୍ସ ତ ପଛେ କରମି। ତ ମୁଇଁ ଭିଡିଓକେ ନାଇନ ସେଟା କରିଦେସି, ବନ୍ଦ କରିଦେସି, ଲାଷ୍ଟ ସେଟା ଭେଟ୍ ପଡ଼ମା ଯେତେବେଲେ ସେଟା ରାନ୍ଧି ବାଢ଼ି ସାରମି। ଆନି ସବୁ ଭିଡିଓକେ ଯଦି ଦେଖାମି ନା, ତ ବହୁତ ବେଲ୍ ଲାଗ୍ବା। ଆଉ ମତେ ଜଲ୍ଦି ରାନ୍ଧବାର୍ ଅଛି, ତାପରେ ସଫା ରଫା ସବୁ ଆଡ଼କେ କରମି, ଭିଡିଓ କରି ବସବ ନା, ଆଉ ସବୁଥିରେ କେତେ ରେସିପି ମାନେ ଦେଖେଇ ଯିବ, ହେ କି ନି? ପଛେ ଆଉ ଅଲଗା କେନ୍ସି ଭିଡିଓ ଥି ଆପଣମାନେ କମେଣ୍ଟ କରବେ ଯେ ନା ପଛେ ଦେଖାମି। ଲେକିନ୍ ଇହାଦେ ମୁଇଁ ଭିଡିଓ ବନ୍ଦ କରିଦେସି, ତାରପରେ ଲାଷ୍ଟରେ କାଣା ରାନ୍ଧଲି, କାଣା ହେଲା, ଭିଡିଓକେ ମୁଇଁ ଫିର୍ ସେ କଣ୍ଟିନ୍ୟୁ କରମି, ହେଲା। ରାନ୍ଧି ବାଢ଼ି ସବୁ ସାରଲି, ତାପରେ ଆପଣମାନଙ୍କୁ ଦେଖଉଛେ ମୁଇଁ କାଣା କାଣା ରାନ୍ଧଲି ଯେ। ଇଆଡ଼େ ମୁଇଁ ଚିକେନ୍ ମଙ୍ଗେଇଥିଲି 100 ଟଙ୍କାର, ବେଶୀ ନାଇଁ ମଙ୍ଗେଇଥିଲି, କାଏଁଯେ ମୋର୍ ହଜବେଣ୍ଡ ବଏଲର୍ ଚିକେନ୍ ମନ୍ ନାଇଁ କରନ୍, ମୁଇଁ ନେଇ କରି ଖାଏମୁ ହେଥିର୍ଲାଗି। ତ ଚିକେନ୍ କଷା ହେଇଯାଇଛେ, ତାପରେ ଇଆଡ଼େ ବଡ଼ି ଚୁଡ଼ା ବି ରେଡି ହେଇଗଲାନ ଦେଖ। ଆଉ ଇଆଡ଼େ ଯେନ୍ ନଏଲତା ଶାଗ୍ ବାଛିଥିଲି ହେଟା ବି ଖଡି ପକାଲି, ତାପରେ ଖଟ୍ଟା ବି ବନେଇ ପକାଲି। ଆଉ କର୍ଲା ଚିପ୍ସ କର୍ମା, ପଛେ କର୍ମା। ଇଟା ଦେଖୁନ୍, ନାନୀ ନିମ୍ଫୁଲ୍ ଦେଇଥିଲେ। ତାପରେ ଥାଲିନ ଅଛେ ବାଇଗନ୍ ଭଜା ଆଉ ଆଲୁ ଭଜା, ଦୁଇଟାକେ ସାଙ୍ଗେକେ ମିଶେଇ ଦେଇଛେଁ। ଦେଖିଲେ ମୁଇଁ କାଣା କାଣା ରାନ୍ଧିଛେଁ। ଆଉ ଚାଲ ଯିମା ଆମର୍ ବାରି ଆଡ଼କେ, ଲେଟସିଙ୍ଗା ପତର୍ ଆନ୍ମା, ଦହି ସାଙ୍ଗେ ପଡ଼ଯିମା, ଭଲ୍ ଲାଗ୍ବା। ଆଉ ତ ଫ୍ରିଜ୍ ନ ଅଛେ, ବାକି ଶୁଖିଗଲାନ। ତ ବାରିଆଡ଼େ ତ ପୁରା ଫ୍ରେଶଟା ମିଲବା, ତ ଫ୍ରେଶଟା କାଇଁ ନାଇଁ ଆନ୍ମା କିରି କହ। ଆଉ ହୋ, ରନ୍ଧା ବଢ଼ା ସାରିଛେଁ ହେଟା, ତାପରେ ଫେର୍ ଭିଡ଼ିଓକେ କଣ୍ଟିନ୍ୟୁ କରିଛେଁ। ସବୁ ରାନ୍ଧବ, ଭିଡ଼ିଓ କରବ ବେଲେ ତ ନାଇଁ କହନ୍ 1 ବାଜବା। ଆନି 12:10 ହେଲାନ, ମୋର୍ ସବୁ ରନ୍ଧା ବଢ଼ା ସରଲା, ଖାଲି ଲେଟସିଙ୍ଗା ପତର୍ ଟିକେ ଆନ୍ମି, ରଖିଦେମି, କ୍ୱାର୍ଟରକେ ଯିମି, ସଫା ଫାଟି କରମି କ୍ୱାର୍ଟରକେ। ଆଜି ମୁଇଁ ଘରକେ ଧୁଇଛେଁ, କପଡ଼ା ନି ଶୁଖାବାର୍ ଦେଲେ କାଚିଛେଁ ଯେ, ହେଟା ବି ଶୁଖେଇ ଯିମି। ତାପରେ ଦେଖ, ଦୁହି ମା ଝି ପଲେଇ ଆସ୍ଲୁ ଆମେ ଆମର୍ ବାରି ଆଡ଼କେ, ଆଉ ଫ୍ରେଶ୍ ଫ୍ରେଶ୍ ଲେଟସିଙ୍ଗା ପତର୍ ତୁଲ୍ମା, ଆଉ ଦହି ଭାତେ ଯେନ୍ ଦହି ଆଉ ଲେଟସିଙ୍ଗା ପତର୍କେ ପରଜିମା ନି, ହେଥିର୍ ଲାଗି। ଫ୍ରିଜ୍ରେ ଥିଲା, ବାକି ଶୁଖି ଶୁଖି ଯାଇଥିଲା। ତ ଭାବ୍ଲି ବାରିଆଡ଼େ ତ ମସ୍ତ ଫ୍ରେଶଟା ମିଲବା, ଆଉ କାଁ କରିମି, ଶୁଖାଟା କର୍ମି ବେଲି। ଇଆଡ଼େ ଦେଖ, ମୁନଗା କେତେଟେ ହେଇଛେ ଦେଖ, ପୁରା ଗଛ୍ ନ ଖାଲି ମୁନଗା ହି ମୁନଗା ଦିଶୁଛେ। ତାପରେ ଦେଖୁନ୍, ଇଟା ଆମର୍ ବାବୁଘର ଛୁଟି ହେଇଗଲା ବେଲେ ଇଟା ପଲେଇ ଆସ୍ଲେ ସେମାନେ ବି। ଇଟା ସକାଲୁ ବଢ଼ି ପୁରି ଯାଉଛନ୍ ନି, 6, 6:30 ବଜେ ନଥିଲେ 12:30କେ ପଲେଇ ଯାଉଛନ୍। ତାପରେ ମୋର୍ ହଜବେଣ୍ଡ ବି ଦୁକାନ ବନ୍ଦ କରିକି ସେ ବି ପଲେଇ ଆସ୍ଲେ। ବାପା ଆସିକରି ଖାଇକରି ଶୁଇଥିଲେ ନ ସେ। ତାପରେ ଦୁହି ବରକନିଆ ଇଟା ଦେଖ, ତଲେ ବସିକରି ଖାଏମୁ। ପଖାଲକେ ସବୁବେଲେ ତଲେ ବସିକି ଖାଇଲେ ବହୁତ ଟେଷ୍ଟି ଲାଗ୍ସି। ତେଟା କେନ୍ତା କଲି ଜାନିଛ କେଁ, ଦୁହି ଲୋକ୍ କଲି ଭାତ ଅଲଗା ଅଲଗା ଆନ୍ଲି, ମସ୍ତ ପରଜି ପୁରଜା ଦେଲି। ଆଉ ତୁନ୍କେ ଏକା ସାଙ୍ଗେ ନି ଆନ୍ଲି, କାଏଁଯେ ହେତ୍କିଟେ ତୁନ୍, ହେଁ, ଆଉ କେତେ ଗିନା କରବ, ହେ କି ନି? ଆଉ ଗୁଟେ କଥା କହେମି କି ମୁଇଁ ମାଛ୍ ଭଜା ବି କରିଥିଲି, ସେଟା ଆପଣମାନଙ୍କୁ ବୋଧେ ମୁଇଁ ନାଇଁ ଦେଖେଇ। ଦେଖ, ସାଇଡ୍ ଆଡ଼େ ଗିନାନ ଅଛେ ମାଛ୍ ଭଜାଟା। ତ ଏନ୍ତା ଥିଲା ମୋର୍ ପଖାଲ୍ ଦିବସ୍। ମୁଇଁ ପଖାଲ୍ ଦିବସ୍ କିଛି ଏନ୍ତା କରି ମାନିଥିଲି। ଆପଣମାନଙ୍କୁ ଭଲ୍ ଲାଗ୍ବା ଲାଇକ୍ କରବେ।